ଆଜ୍ଞା ନମସ୍କାର, ମୁଇଁ ପ୍ରଶାନ୍ତ ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ପୂର୍ଣ୍ଣ ଇନଫୋକେ। ଆଉ ଆପଣମାନେ ଯଦି ଗୁଟେ ଯୋଗ୍ୟ ହିତାଧିକାରୀ ହେଇକରି ଭିଲ ଏବଯାକ ସୁଭଦ୍ରା ଯୋଜନାର ପଇସା ନାଇଁ ପାଇବାର୍ ତେହେଲେ ଆଜ୍ଞାମାନେ, ଆପଣମାନେ ଇ ଭିଡିଓକେ ଲାଷ୍ଟ ଯାକ ୱାଚ୍ କରୁନ୍। ମୁଇଁ ଗ୍ୟାରେଣ୍ଟି ଦେଇକରି କହେମି, ଆପଣମାନେ ପଇସା ପକ୍କା ପାଇବେ। କାରଣ ଆଜ୍ଞାମାନେ, ମୁଇଁ ଇ ଭିଡିଓରେ ଏନ୍ତା ଗୁଟେ ଉପାୟ ବତାମି, ଯଦି ଆପଣମାନେ ସେ ଉପାୟ କଲେ ତ ଆପଣମାନେ ପଇସାଟା ପକ୍କା ପାଇଯିବେ, ଯଦି ଆପଣମାନେ ଗୁଟେ ଯୋଗ୍ୟ ହିତାଧିକାରୀ ହେଇଥିବେ। ତ ଚାଲୁନ୍ ଆଜ୍ଞାମାନେ, ଆଉ ଅତକା ଲେଟ୍ ନାଇଁ କରି କରି ସେ ଉପାୟ ବିଷୟରେ ଆଲୋଚନା କରିନେମା। ଆଉ ଆଜ୍ଞାମାନେ, ମୁଇଁ ଆପଣମାନଙ୍କୁ ଗୁଟେ କଥା ଅନୁରୋଧ କରମି, ଯଦି ଆପଣମାନେ ଆମର ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରିଛନ୍, ତ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଆଉ ପାଖେ ଆସୁଥିବାର ଘଣ୍ଟି ଚିହ୍ନାକେ ଅଲ୍ ଥି ସିଲେକ୍ଟ କରିଦଉନ୍, କାରଣ ଆମେ ଯେନ୍ ଭିଡିଓ ବି ଅପଲୋଡ୍ କରମୁ, ତାର ନୋଟିଫିକେସନ୍ ଆପଣମାନେ ପହେଲା ପାଇପାରବେ। ଆପଣମାନେ ଜାନିଥିବେ ଆଜ୍ଞାମାନେ କି ଏବଯାକ ସୁଭଦ୍ରା ଯୋଜନା ଥି 98 ଲକ୍ଷ ମହିଳା ଉପକୃତ ହେଇସାରିଲେନ। ଆଉ ବାକି ଯେନ୍ ମହିଳାମାନେ ରହିଯାଇଛନ୍, ସେମାନଙ୍କର କିଛି କାରଣ ଲାଗି ସେମାନଙ୍କର ପାଖେ ପଇସା ନାଇଁ ପହଞ୍ଚି ପାରବାର୍। ସେମାନେ ଗୁଟେ ଯୋଗ୍ୟ ହିତାଧିକାରୀ ହେଇକରି ଭିଲ ସେମାନଙ୍କର ପାଖେ ପଇସା ପହଞ୍ଚି ନାଇଁ ପାରବାର୍। ତାର ମୁଖ୍ୟ କାରଣ ହଉଛେ ଆଜ୍ଞାମାନେ DBT। ଆମର ଯେନ୍ DBT link ହେବାର କଥା, ଆମର ଆକାଉଣ୍ଟ ମାନକୁ DBT link ହେଇ ନାଇଁ ପାରବାର୍, ସେଥିର୍ ଲାଗି ଆମର ମାନଙ୍କର ପାଖେ ପଇସାଟା ପହଞ୍ଚି ନାଇଁ ପାରବାର୍। ଆପଣମାନେ ଦେଖିପାରୁଥିବେ, ଇ ଜାଗାନ ସାଫ ସାଫ ଲେଖା ହେଇଛେ କି ଯେ ପର୍ଯ୍ୟନ୍ତ ଆମର ବ୍ୟାଙ୍କ ଆକାଉଣ୍ଟ ଥି DBT link ନାଇଁ ହେଇପାରେ, ସେ ପର୍ଯ୍ୟନ୍ତ ଆମେ ସୁଭଦ୍ରା ଯୋଜନାର ପଇସା ପାଇ ନାଇଁ ପାରୁ। ତ ଆଜ୍ଞାମାନେ, ଆମକୁ ସରକାର ଗୁଟେ ଲାଷ୍ଟ ସୁଯୋଗ ବି ଦେଇଥିଲେ ଗଲା କିଛି ଦିନ ତଲେ କି ଆପଣମାନେ ଯାଉନ୍, ବ୍ୟାଙ୍କକେ ଯାଉନ୍ ଆଉ ନିଜର ନିଜର DBT link କରେଇ ଦଉନ୍ ବୋଲିକରି କହିଥିଲେ। ଆଉ ଆମେ ସେଟା କରି କରି ମଧ୍ୟ ଆମର DBT link ହେଇ ନାଇଁ ପାରଲା। ତ ଆଜ୍ଞାମାନେ, ମୁଇଁ ଆପଣମାନଙ୍କୁ ସବୁଠାନୁ ଗୁଟେ ସରଳ ଉପାୟ ବତଉଛେଁ, ଆପଣମାନେ ବ୍ୟାଙ୍କକେ ଯିବାର ଛାଡ଼ି ଦଉନ୍ ଆଉ DBT ପଛେ ନାଇଁ ବୁଲୁନ୍। ମୁଇଁ ତମକୁ ଯେନ୍ କଥା କହେମି ସେ କଥା କରୁନ୍, ଆପଣମାନେ ପକ୍କା ପଇସା ପାଇଯିବେ ଆଉ DBT link କରା ବି ନାଇଁ ପଡ଼େ। ଆଜ୍ଞାମାନେ, ଆପଣମାନଙ୍କର ପାଖେ ପୋଷ୍ଟ ଅଫିସ୍ ଥିବା, ଆପଣମାନଙ୍କର ଗାଁକେ ପୋଷ୍ଟମାଷ୍ଟର ଚିଠି ପତର ଦେଇ ଆସୁଥିବେ। ତ ଆଜ୍ଞାମାନେ, ଆପଣମାନେ ଗୁଟେ କବାର କରବେ, ଆପଣମାନେ ଆମର ଷ୍ଟେଟ୍ ବ୍ୟାଙ୍କ, ୟୁନିୟନ ବ୍ୟାଙ୍କ, ଯେତେ ବି ଆକାଉଣ୍ଟ ଅଛେ, ସେ ଆକାଉଣ୍ଟକେ ଗୁଲି ମାରୁନ୍ ଆର୍ ଆପଣମାନେ ସିଧା ପୋଷ୍ଟ ଅଫିସ୍କେ ଯାଉନ୍ ଆଉ ପୋଷ୍ଟ ଅଫିସ୍ ନ ସିଧା ନିଜର ଖାତା ଗୁଟେ ଗୁଟେ ଖୁଲି ପକଉନ୍। ଯେନ୍ତା ଆପଣମାନେ ପୋଷ୍ଟ ଅଫିସ୍ ନ ଖାତା ଖୁଲବେ କି ସିଧା ଆମର DBT link ହେଇକରି ସେ ଆକାଉଣ୍ଟଟା ଆସବା ଆଉ DBT link କରା ନାଇଁ ପଡ଼େ। ତ ଆପଣମାନେ ଯଦି ପୋଷ୍ଟ ଅଫିସ୍ରେ ଖାତା ଗୁଟେ ଗୁଟେ ଖୁଲି ପକାବେ, ତ ଆପଣମାନଙ୍କର ଆକାଉଣ୍ଟ ସିଧା DBT link ହେଇକରି ଆସବା ଆଉ ଆପଣମାନେ ଯେକୌଣସି ସରକାରୀ ସହାୟତା ପାଇବାର୍ ଲାଗି ବଞ୍ଚିତ ହେଇ ନାଇଁ ପାରନ୍, କାରଣ ଆପଣମାନଙ୍କର ଆକାଉଣ୍ଟ ଅଲରେଡ଼ି DBT link ହେଇଥିବା। ତ ଆଜ୍ଞାମାନେ, ଆପଣମାନଙ୍କର ପାଖେ ଆଖେ ଯଦି ପୋଷ୍ଟ ଅଫିସ୍ ଅଛେ, ପୋଷ୍ଟମାଷ୍ଟର ଅଛନ୍ ବେଲେ ତାକର୍ ସାଙ୍ଗେ ଯୋଗାଯୋଗ କରି କରି ଆପଣମାନେ ନିଜର ନିଜର ଖାତା ଗୁଟେ ଗୁଟେ ଖୁଲି ପକଉନ୍, କାରଣ ଆମର ମାର୍ଚ୍ଚ 8ରେ ସୁଭଦ୍ରା ଯୋଜନାର 2 ନମ୍ବର ଫେଜ୍ ପଇସା ଆସବାର ଅଛେ, ତାମାନେ ଦ୍ୱିତୀୟ କିସ୍ତି ପଇସା ଆସବାର ଅଛେ। ତ ଯେନ୍ମାନେ ପହେଲା 5000 ପାଇଲେନ, ସେମାନେ ଫେର୍ ଲେଖା 5000 ପାଇବେ, ଆଉ ଯେନ୍ମାନେ ଏପର୍ଯ୍ୟନ୍ତ ପଇସା ନାଇଁ ପାଇବାର୍ ତେଲ୍, ସେମାନେ ଯଦି DBT link କରେଇଦେବେ, ସେମାନେ 10,000 ଟଙ୍କା ଲେଖା ପାଇବେ। ତ ଆଜ୍ଞାମାନେ, ଆଉ ଲେଟ୍ ନାଇଁ କରି କରି ନିଜର ନିଜର କାମ ବୁତା ଛାଡ଼ି କରି ଦିନେ କି ବେଲେ ବାହାର କରି କରି ପୋଷ୍ଟ ଅଫିସ୍କେ ଯାଇକରି ନିଜର ନିଜର ନାଁ ଥି ଗୁଟେ ଖାତା ଗୁଟେ ଗୁଟେ ଖୁଲି ପକଉନ୍। ଆଉ ଖାତା ଖୁଲି ସାରିଲା ପରେ ଅଟୋମେଟିକ୍ ସେଟା DBT link ହେଇଯିବା। ଆଉ DBT link ଯଦି ଆପଣମାନଙ୍କର ଖାତା ହେଇଗଲା, ଆପଣମାନେ ପଇସା ପାଇପାରବେ। ତ ଆଜ୍ଞାମାନେ, ଆଶା କରୁଛେଁ ଆପଣମାନେ ମୋର୍ କଥାକେ ବୁଝି ପାରିଥିବେ। ଆଉ ଆପଣମାନେ ଯଦି ଇ ପ୍ରୋବ୍ଲେମ୍ ଫେସ୍ କରିଛନ୍, ଆପଣମାନେ ମତେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍ କି ଆପଣଙ୍କର DBT link ଅଛେ କି ନାଇଁ, ସେଟା କମେଣ୍ଟ କରୁନ୍। ରହୁଛେଁ, ଧନ୍ୟବାଦ। ଜୟ ହିନ୍ଦ, ଜୟ ଭାରତ, ଜୟ କୋଶଲ।